ଫାଟି ଯାଉଛେ, ଉତରି ଯାଉଛେ, କଲଜା ଠୁସା ଠୁସା ହେଇ ବିଛି ହେଇଯାଉଛେ। ମାଏପର୍ ଅଟକୁରି, ତତେ ଲାଜ୍ ନାଇଁ, ତତେ ସରମ୍ ନାଇଁ ଯେ କାନ୍ଦୁଛୁ? ହଁ। ମୁଇଁ କାଣା କଲି ଗୋ? ମୋର୍ କାଏଁ ଦୋଷ୍? ହଁ, ମୁଇଁ କାଏଁ କଲି ବୋଲି କହୁଛୁ? ମା ଗୋ, ମୋର୍ ବସ୍‌କେ ବୁଡ଼େଇ ଦେଲୁ। ଗୁଟେ ନାଇଁ, ଯୁଡ଼େ ନାଇଁ, ତିନ୍ ତିନ୍‌ଟା ଟୁକେଲ୍ ଜନମ୍ କଲୁ। ପିଲା ଗୁଟେ ଜନମ୍ ନାଇଁ କରି ପାରଲୁ। ଆର୍ କହୁଛୁ, ମୁଇଁ କାଏଁ କଲି ବୋଲି? ହେଟା ମୋର୍ ହାତର୍ କଥା କେଁ? ତୋର୍ ହାତର୍ କଥା ନାଇଁ ସେ ବଲେ, ନିକଲି ଯା। ହେ ତୋର୍ ଜନମ୍ କଲା ଟୁକେଲ୍ ମାନକେ ଧରି କରି ମୋର୍ ଘରୁ ବାହାରି ଯା। କେନ୍‌କେ ଯିମି ଗୋ? ମୋର୍ ଆର୍ କିଏ ଅଛେ? ଚାଲ୍, ଚାଲ୍, ମୋର୍ ଘରୁ ବାହାରୁ ଚାଲ୍। ଏ ବଲ୍, ଏ ବଲ୍, ଆଗୋ ନନା, ନନା, ଇଟା କାଁ କରୁଛୁ ଗୋ? ବୁପରିକେ ଘିଚି କୁଦକି କରି କେନିକେ ଖେଦୁଛୁ? ଖେଦମି ନାଇଁ, ଖେଦମି ନାଇଁ? ଗୁଟ ଗୁଟ କରି ଦୁଇଟା ଝି ଜନମ୍ କଲା। ନାତି ଗୁଟେକର୍ ଦେଖା ନାଇଁ। ମୋର୍ ବସ୍ ଆଉ କେନ୍ତା ଉଜଲ ହେବା? ଇ ଟୁକେଲକେ ଜନମ୍ କଲା ପରେ ମରି ହେଲେ ଯାଇଥିତା। ମୋର୍ ପୁଅ ଲାଗି ଅଲଗା ବହୂ ଗୁଟେ ଆନମି। ଏଁ? ଏ ବଡ଼ମା, ଇଟା କାଏଁ କଥା କହୁଛୁ? ଆମେ ଆମର୍ ଗୁରୁପତି ମିଶାବାର୍ ଲାଗି ତୋର୍ ବହକେ ଡାକି ଆଇଛୁ, ଆର୍ ତୁଇ ତାହାକେ ମାରି ଦଉଛୁ। ହଁ, ପୁଅ ଝି ଭିତରେ ଆର୍ ତଫାତ୍ ନାଇଁ କର। ଝି ବି କେନ୍ସି ଠାନେ କମ୍ ନାଇଁ ନ। ଇ ଗୁରୁପତି ମିଶଲେ କାଣା ହେବା? ପୁଅ ଜନମ୍ କରବା ଭେଲ୍, ପୁଅ ତ ପୁଅ, ଆରୁ ଝି ପୁରା ଛି। ତୁଇ ଆରୁ ନାରୀ ଜାତିକେ କମ୍ ନାଇଁ ବଲ୍ ନ। ସେ ଯୁଗ ଗଲା। ନାରୀ କାଣା ଯେ କହି ଦେଉଛେଁ, ଶୁନ୍। କୁସିର୍ ପତର୍ ବକା ବକା, ପୁର ପତର୍ ଚକା, ନାରୀ କଥା ଶୁନି ବଡ଼ମା ହେବୁ ଅକା ବକା। ସେ ସମିଆ ନାଇଁ ନ ଆରୁ ନାରୀ ହେବା ଏକା, ମିଶନ ଶକ୍ତି ମାନେ ସଭେ ହାତ୍ କଲୁ ନ ମୁଠା। ଭୁଲି ଯାଅ ସେ କଥା, ପାସୋରି ସେ କଥା, ପରଫିର ନାଇଁ ଦେଖା। ନନା ଗୋ, ତୁଇ କହୁଛୁ କି କଥା? ଏ ମୋ ନନା ଗୋ, ତୁଇ କହୁଛୁ କି କଥା? ଚାରି ଯୁଗେ ନାରୀ ଶିଖା, ଚାରି ଯୁଗେ ନାରୀ ଶିଖା, ପୁରାଣେ ଅଛି ଲେଖା। ସରମେ ତୋର୍ ମୁହଁ ଦେଖାଏ ଲୁକା, ଏ ନନା, ସରମେ ତୋର୍ ମୁହଁ ଦେଖାଏ ଲୁକା। ସବୁ ଛୁଛାଟା, ନାଇଁ ହେଲେ ନାଇଁ ହେଲା। ଝକେର୍ ପାଏନ୍ ବୁହଲା, ଆରୁ ମାଖନ୍ ପତର୍ କୁହଲା। ଆଏ ଗୋ ମା, ଛି। ଇଟା ତ ତୋର୍ ବହର୍ କଥା ଗଲା। ତୁଇ ଯେନ୍ ତୋର୍ ନାତେନ୍‌କେ ଅପସ୍ତେ କରି ହିନ୍ କରୁଛୁ ଯେ, ତାର୍ ଲାଗି ଫେର୍ କାଣା କାଣା ଅଛେ ଯେ କହି ଦେଉଛେଁ, ଶୁନ୍। ଝି। ପରେ ଆମର୍ ନାରୀମାନେ କିଏ କିଏ କାଣା କରିଛନ୍ ଯେ ହେଟା ବି ଶୁଣ୍। ଆମର ଓଡ଼ିଶା ଝି ସେ ଜାନୁ, ଆମର ଓଡ଼ିଶା ଝି ସେ ଜାନୁ, ଝି ସେ ଜାନୁ, ଝି ସେ ଜାନୁ। ବିଶ୍ୱ ଜିତା ହେରେ ତାଙ୍କର କର୍ମୁ, ବିଶ୍ୱ ଜିତା ହେରେ ତାଙ୍କର କର୍ମୁ ରେ ସୀତା ଦ୍ରୌପଦୀ ମୁର୍ମୁ। ତାଙ୍କର ଆଦର୍ଶରେ ଆମେ ଯିମୁ, ତାଙ୍କର ଆଦର୍ଶରେ ଆମେ ଯିମୁ ରେ ସୀତା ଦ୍ରୌପଦୀ ମୁର୍ମୁ, ଆମର ଦ୍ରୌପଦୀ ମୁର୍ମୁ। ଏ ବୁଆ, ଇଟା ମୁଇଁ କାଣା କରୁଥିଲି? ମୋର୍ ଆଖି ଆଖି କରି ଫୁଟେଇ ଦେଉଥିଲି। ଦେଖ ତ, ମୁଇଁ କେତେ ପାପ୍ କରୁଥିଲି। ମୁଇଁ ପାପେ, ପାପେ। ଧିକ୍, ଧିକ୍ ରେ ମୋର୍ ଜୀବନ। ଏ ନନା, ତୁଇ ତୋର୍ ଭୁଲ୍‌କେ ବୁଝଲୁ, ହେଟା ବଡ଼୍ କଥାଟେ। ତୁଇ ବି ଚାଲ୍, ଆମର୍ ଗ୍ରୁପ୍‌ରେ ମିଶ୍, ଆରୁ ତୋର୍ ଏନ୍ତା ଅବୁଝାମାନଙ୍କୁ ନାରୀ ହକ୍ ଆଉ ଅଧିକାର ବାବଦରେ ବୁଝେଇ ବୁଲମା। ଏ ମା, ମୋର୍ ଭୁଲ୍ ହେଇଛେ, ମତେ କ୍ଷମା ନି କରୁ? ଏ ମା ଚପା। କରିଦେ। ଦେଖ, ଆର୍ ଜନ୍ମେ ମତେ ତୋର୍ ପେଟେ ଏଖା ଜନମ୍ କରବୁ। ହଁ, ଆରୁ ମୁଇଁ ଝି ହେଇକରି ଏଖା ଜନମ୍ ହେମି। ହଁ, ହଁ, ମୁଇଁ ତୋର୍ ଝି ହେଇକରି ଏଖା ଜନମ୍ ହେମି। ଏ ଭାଞ୍ଜି, ତମେ ତ କହଲ, ଇ ବଡ଼ ବଡ଼ ବାବୁ ମନକେ ମୁଇଁ ପଦେ କହେସିଁ। ହଁ ଗୋ ନନା, କହ। ଆରେ ଗୁହାରି କରି ମୁଇଁ କହୁଛେଁ କଥାଟେ, ମୋର୍ କଥା ଟିକେ ଶୁନ। ଆମର୍ ସରକାର କରି ଯତନ, ନାରୀକେ ଦେଉଛନ୍ ବଢ଼େ ସମ୍ମାନ। ନାରୀ ହେଲେ ସଶକ୍ତିକରଣ ହୋ, ଦେଶରେ ମହାନ। ନାରୀ ହେଲେ ସଶକ୍ତିକରଣ ହୋ, ଦେଶରେ ମହାନ। ଆସ ଗୁଟେ ହେଇଗୋ, ଆସ ଟୁହି, ତାର ଅତୀତେ ବର୍ତ୍ତମାନ ହୋ, ଜିତିବ ଦିଅନ। ନାରୀ ସଶକ୍ତିକରଣରେ ଜିତିବ ଦିଅନ।